ହାଏ, ହ୍ୟାଲୋ, କେନ୍ତା ଅଛ? ମୁଇଁ ଆଶା କରୁଛେଁ ଯେ ଆପଣମାନେ ସବୁ ଭଲରେ ଥିବେ। ତ ଆଜିର୍ ଟପିକ୍ ହେଲା ଯେ ଆମେ ପକେଟ୍ ମୋଡ୍ କେନ୍ତିକିରି ନିଜର୍ ମୋବାଇଲରେ ଅନ୍ କରିପାରମା। ଚାଲ, ମୋବାଇଲର ଡିସପ୍ଲେକେ ଯାଉଁ, ଦେଖମା କେନ୍ତିକିରି। ତ ଆପଣ ଆମର୍ ଭିଡ଼ିଓକେ କ୍ଲିକ୍ କରବାରୁ ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। ଆମେ ଯେତେବେଲେ ବି ୟୁଟ୍ୟୁବ୍ରୁ ଗୀତ ଶୁନସୁଁ, ତ ପକେଟ୍ରେ ରଖିଦେଲେ ସବୁଆଡ଼େ ଚିପି ଚୁପା ହେଇଯାଏସି ବି, ଆଉ ଯେତେବେଲେ ଚାର୍ଜ ବି ବେଶୀ ସରସି, ଆଉ ଡିସପ୍ଲେ ଅଫ୍ ହେଇଗଲେ ବି ବନ୍ଦ ହେଇଯାଏସି ଗୀତଟା। ତ କାଁ ହେସି, ପକେଟ୍ ମୋଡ୍ ଯଦି କରିଦେମା ବୋଲେ ଆମେ ସେତେବେଲେ ଆମର୍ ଗୀତ ବନ୍ଦ ନା ହଏ, ଚାଲୁଥିସିନ, ଆଉ ଡିସପ୍ଲେଟା ବି ବନ୍ଦ ହେଇଯାଏସି। ତ ଚାଲୁନ୍, କେନ୍ତିକିରି ପକେଟ୍ ମୋଡ୍ଟା ଅନ୍ କର୍ମା ଯେ ଆପଣମାନଙ୍କୁ ବତାବି ଆଜି। ତ ପହେଲା ସେଟିଂ ଅପସନ୍କେ ପଲେଇ ଯିବେ, ତାପରେ ଏଇଠାନ୍କେ ପଲେଇ ଯିବେ। ଏଠାନ୍କେ ଗଲା ପରେ ତାପରେ ସ୍ମାର୍ଟ ସାଇଡ୍ ବାର୍ ଦେଇଛେ, ତାକେ କ୍ଲିକ୍ କରିଦେବେ। ତାପରେ ଏଇନେ ଅଫ୍ ଥିବା ବେଲେ ଆପଣଙ୍କରଟା ଅନ୍ କରିଦେବେ। ଏଇନେ ଅନ୍ କଲା ପରେ ଦେଖୁଥିବେ, ଏଇଟା ଗୁଟେ ଅପସନ୍ ପଲେଇ ଆଇଲା। ଏଇଟା ଆପଣଙ୍କର ମନ ଇଚ୍ଛା ଯେନ୍ ପାର୍କେ ନେଇପାରବେ, ଆପଣ ସେ ପାରେ ରଖିପାରବେ। ତ ଇତାର ୟୁଜ୍ ହଉଛେ, ଇ ସାଇଡ୍ ନୁ ସାଇଡ୍କେ ଘିଚବ, ବାହାରକେ ଘିଚବ, ପକେଟ୍ ମୋଡ୍ ଦେଖିପାରୁଥିବ। ୟୁଟ୍ୟୁବ୍ ନୁ ଗୀତ ବଜାଲା ପରେ ଇ ପକେଟ୍ ମୋଡ୍କେ ସିମ୍ପଲି ଚିପିଦେବ ବୋଲେ ଡିସପ୍ଲେ ଅଫ୍ ହେଇଯିବା। ଇ ଅପସନ୍ଟା ଆଭେଲେବୁଲ୍ ଥିବା ଯଦି ଆପଣଙ୍କ ଆଣ୍ଡ୍ରଏଡ୍ 11 ଚାଲୁଥିବା ଆଉ UI 2.0 ଚାଲୁଥିବା ବୋଲେ। ଆଉ ଗୁଟେ କାମ୍ ବି ହେଇପାରସି, ସ୍ମାର୍ଟ ସାଇଡ୍ ବାର୍ରୁ ଘିଚିକରି ଏନେ ଆପଣ ଯେନ୍ସି ଆପ୍ସ ବି ସର୍ଟରେ ଚଲେଇ ପାରବେ। ଏନେ ଯଦି ବି ଆଉ ଦରକାର ହେବା ବୋଲେ ଇନୁ ଏଡ୍ ଅପସନ୍କେ କ୍ଲିକ୍ କରିକିରି ଇନେ ଆପ୍ସ ଆଉ ଏଡ୍ କରିପାରବେ ଆଉ ସର୍ଟରେ ୟୁଜ୍ କରିପାରବେ। ସିମ୍ପଲି ଆପଣମାନଙ୍କୁ ଗୁଟେ ଦେଖେଇ ଦଉଛେଁ, ଦେଖୁନ୍। ଇନେ ଗୁଟେ ଗୁଟେ ହେସି ଆଉ ଗୁଟେ ଗୁଟେ ବି ନାଇଁ ବି ହଏ। ତ କ୍ରୋମ୍କେ ମୁଇଁ ଇନୁ ସର୍ଟରୁ ଓପନ୍ କରବାର୍ ଲାଗି ଚାହୁଁଛେଁ। ତ ଦେଖିପାରୁଥିବେ ସିଙ୍ଗା, କ୍ରୋମ୍ ବ୍ରାଉଜର୍ ଖୁଲିଗଲାନି। ତ ଇନୁ ଇଟାକେ କ୍ଲିକ୍ କରିକି ଛୋଟ୍ ବି କରିକି ରଖିପାରବେ, ଆଉ ଇ ଆପ୍ସକେ ବି ଚଲେଇ ପାରବେ, ଆଉ ଇଟାକେ ଏନ୍ତା କରିକି ବି ଚଲେଇ ପାରବେ, ଆଉ ଇ ଦୁହିଟା ବି ଚଲେଇ ପାରବେ ଇନୁ। ଆଉ ବି ଆପ୍ସ ଏନ୍ତା ଖୋଲି ହେବା ସବୁ। ତ ଫ୍ରେଣ୍ଡସ୍, ଭିଡ଼ିଓଟା ଯଦି ଆପଣଙ୍କୁ ଭଲ୍ ଲାଗିଥିବା ବୋଲେ ଲାଇକ୍ କରବେ, ସେୟାର କରବେ ନିଜର ସାଙ୍ଗମାନକୁ, ସେମାନେ ବି ଜାନିପାରବେ। ଆଉ ଚ୍ୟାନେଲ୍କେ ନୂଆ ଆସିଥିଲେ ସବସ୍କ୍ରାଇବ୍ କରିଦେବେ। ଆର୍ ନୂଆ ନୂଆ ଟପିକ୍ ବି ଆନିପାରବି ମୁଇଁ। ଆଉ କମେଣ୍ଟ ବି କରବେ, ଜାଣା ଅସୁବିଧା ହେବା। ତ ଆଜି ଭିଡ଼ିଓକେ ଏତ୍କିରେ ରଖୁଁ, ଆଉ ନୂଆ ଟପିକ୍ରେ ମିଲମା। ସେଥିଲାଗି ଜୟ ମା ସମଲେଇ। ना छुप छुपाए।